ଦଦା, ଓ ମହାଜନ ଦଦା, ମହାଜନ ଦଦା, ଅଛ କେଁ? ଦଦା। କାଣା ହୋ ସୁକୁରୁ? କାହିଁ ବାହାରଲୁ? ତମର୍ ନିକେ ଟିକେ କାମ୍ ନ ଆଇଥିଲି ଦଦା। ହଁ, କାଏଁ ବୋଲୁଥିଲୁ ସୁକୁରୁ? ପଏସା ଗୁଡ଼ାଦ ଲାଗି ଆଇଥିଲି ବୋ ଦଦା। ପଏସା? ହଏ, ମୋର୍ ଝିକେ କଟକ ନେବାର୍ ଅଛେ। ଟଙ୍କା 20,000 ଦରକାର୍ ଅଛେ। ପୁରା ଏମର୍ଜେନ୍ସି ଏ ଦଦା। 20,000 ନେବୁ? କାଣା ଆନିଛୁ? କାଣା ଆନମି ବୋ ଦଦା? ଜମିବାଡ଼ି ଘର୍ ଦୁଆର୍ ତ ସବୁ ନନୀ ଦିହେଁ ସାରିଦେଲିନ। ଆଚ୍ଛା, ସୁଖା ହାତେ ତୁଇ ପଏସା ନେଇ ଆଇଛୁ? କିଛି ଆର୍ ନାଇଁନ ବଲି ତ ଭାବେ ତୋର୍ ନିକେ ଆଇଛେଁ ଦଦା। ଆଚ୍ଛା, ଗହନା ଦେଲା ବେଲକେ ଅଲଗା ଲୋକକେ ଦେବୁ, ଆଉ ଇହାଦେ ତତେ ଫାପ୍ ଦିଶୁଛେ? ଏ କଥା ଛାଡ଼ ମହାଜନ ଦଦା, ମୋର୍ ଟଟି ଥି ପାଏନ୍ ନି ଯିବା, ଯେନ୍ତା ହଉ ଥରେ ଚଲେଇଥା ଦଦା। ପଏସା କଉଡ଼ ବହୁତ ଟାଇଟ୍ ରେ ବାବୁ, ଇହାଦେ ଦେଇ ନି ହୁଏ, ଅଲଗା କାହାକେ ଯା ମାଗବୁ ଯା। ନାଇଁ ଦଦା, ଇ ଥରେ ଯେନ୍ତା ହଉ ଚଲେଇଥା ଦଦା। କହେଲି ପରେ ବୋ, ଇହାଦେ ଦେଇ ନି ହୁଏ। ରିସ୍ମି କାଏଁ ଯେ ହଉଛୁ ଦଦା? ନି ହୁଏ ବେଲେ ମୋର୍ କପାଲେ। ହେ ବୋ, ଏ ସୁକରୁ। ଆ ତ, ଆ ତ, ଆ। ଆ, ଆ, ଆ। ତୋର୍ ଝି ଆର୍ କେନେ ବଞ୍ଚିବା ଯେ ବୋ? ହେତାର୍ ଲାଗି ତୁଇ ଏତେ ପଏସା ଖର୍ଚ୍ଚା କରୁଛୁ ବେକାର୍ କେ। ହେଥିର୍ ଲାଗି ତ ଭଗବାନ ତୋର୍ ଘରେ ଛୁଆ ପିଲା ନାଇଁ ଦେଲା ବୋ। ବାପା, ବାପା, ନାନୀ ଫେର୍ କେନ୍ତା ହଉଛେ ଦେଖିଆ, ଆ ଜଲଦି। ଏ, କେନ୍ତା ହେଲା ଫେର୍? କେନ୍ତା ଲାଗୁଛେ ରେ ବେଟା? ଏ ରାନୀ, କେନ୍ତା ଲାଗୁଛେ ରେ ବେଟା? ମୋର୍ ପେଟ୍ ଗୋ ମା। ଏ ବୁଆ, ଏଟା କେନ୍ତା ହଉଛେ ମୋର୍ ଝି? ଏ ରାନୀ, କେନ୍ତା ଲାଗୁଛେ ରେ ମା? ଏ ମା, କେନ୍ତା ହେଲା ରେ ମା? ନାନୀ, ଏ ନାନୀ, କେନ୍ତା ଲାଗୁଛେ ତତେ? କେନ୍ତା ଲାଗୁଛେ ରେ ରାନୀ ବେଟା? କେନ୍ତା ଲାଗୁଛେ? ଏ ଗା, ଦେଖ, ଯେନ୍ତା ହଉ କର। କେନ୍ତା ହେଇଯାଉଛେ ମୋର୍ ଛୁଆ? ଯେନ୍ ହସ୍ପିଟାଲ କେ ହେଲେ ଗୁଟେ ନେଇକରି ଚାଲ। କେନ୍ତା ହେଇଯାଉଛେ? ଏ, ଶୁନୁଛ କି ନାଇଁ? ଭରା ହେଇଗଲନ କେ ତୁମେ? ଏ, ନି ଶୁନବାର୍ କେ ମୋର୍ କଥା? ହଁ, ନାଇଁ ଶୁନବାର୍ ମତେ କିଛି। ଭରା ହେଇଗଲିନ, ଆର୍ କଣା ବି ହେଇଗଲିନ। ଇବା, କେନ୍ତା କଥା କହୁଛ ଇଟା? ଆର୍ କାଣା କହେମି ରେ ମୀନା, ସବୁ ତ ତୁଇ ଜାନୁଛୁ, ତଥାପି କେନ୍ତା ବୁଝି ନି ପାରବାର୍? ଦଦା, କାଁ ହେଲା ଫେର୍ ରାନୀକେ? ଫେର୍ ଉମରିଛେ ତାର୍ ବେମାର୍ ବୋ। ଏ ବୁଆ, ଡାକ୍ତର ବନେ ହେଇଯିବା ଆର୍ କିଛି ନି ହଏନ ବଏଲା ପରେ? ହଁ ଯେ, ତାହାକେ ଟାଇମ୍ କେ ଟାଇମ୍ କେମୋ ଦେଲେ ସିନା। ଡାକ୍ତର ତ କହିଥିଲା, ଯେନ୍ ଡେଟ୍ ଦିଆ ହେଇଛେ, ହେ ଡେଟ୍ ନୁ ଦିନେ ବି ନାଇଁ ଡେଗାବ। ଆର୍ ଦୁଇଟା କେମୋ ଦେଇଦେଲେ ତୁମର ଝି ପୁରା ବନେ ହେଇଯିବା ବୋଲିଥିଲା। ହେଲେ ମୁଇଁ ଶଲା ମୋର୍ ଝିକେ ନେଇ ପାରଲି କେ। ହେଁ, ଯେ ନି ନେତୁ ନ ଦଦା, ତୁଇ ହେଲେ ଦେଖ ତ। କେନ୍ତା କରି ନେମି? ହାତେ ଚେନ୍ନା ନାଇଁ। ଯେନ୍ ଦିନୁ ତାର୍ ବେମାର୍ ଉମରିଲା କି କଟକ ଆର୍ ରାୟପୁରକେ ଧାଇଁ ଧାଇଁ କରି ପୁରା ସୁଠା ହେଇଗଲି। ମୋର୍ ଜମିବାଡ଼ି ଯାହା ଥିଲା ସବୁ ବିକି କରି ସରଲା ବେଲକେ ଯାଏ ତାର୍ ବେମାର୍‌କେ ଡାକ୍ତରମାନେ ଚିହ୍ନି ପାରଲେ। ବେମାର୍ ବାହାରଲା ତ ବାହାରଲା, ସେଟା ଫେର୍ କ୍ୟାନ୍ସର। ହଏ ଯେ, ଇଥର ପଏସା ଖଞ୍ଜି ନି ପାରଲୁ ବେଲେ, ମତେ ହେଲେ ନି କହେତୁ ନ। କେନ୍ ମୁହେଁ କହେମି ରେ ଭେ? ତୁଇ ବି ତ ବରଷ ବରଷ ହେଲାନ ପଏସା ପତର ଦେଇକରି ପୁରା ଚୋର୍ ହେଇଗଲୁନ। ମୁଇଁ ହେଲେ କାଣା ତୋର୍ ଅସୁବିଧା କଥା ନାଇଁ ଜାନବାର୍? ଝନ୍ଦୁକେ ମାଗି ମୁଗା ଦେଖଲି, କାଏଁ ବୋଲି ଆଉ କହେମି ତାକର୍ କଥା? ଏଣେ ତେଣେ କରି ଟଙ୍କା 200 ଖଞ୍ଜି ପାରଲି। 200 ଟଙ୍କା ଧରିକରି କେନ୍ତା କରି କେମୋ ଦେଇଯିମି ମୋର୍ ଝିକେ? ସେଟା ଫେର୍ କଟକ। ହେଟା ପରେ ବରଗଡ଼େ କ୍ୟାନ୍ସର ହସ୍ପିଟାଲ ଖୁଲବା ଖୁଲବା ବୋଲୁଥିଲେ ଯେ, ଯଦି ଖୁଲି ଖୁଲା ସାରିଥିତା ବେଲେ ତତେ ଯିବାର ଏବାର କି ଏତେ ଅସୁବିଧା ହେବାର କେ ନି ପଡ଼ତା ଦଦା, କି ପଏସା କଉଡ଼ି ଲାଗି ଏତେ ଗୁଲଗୁଲା ହେବାର କେ ନି ପଡ଼ତା। ହଁ ପରେ, ବରଗଡ଼କେ ନେଲା ବାଗି ହେଇଥିଲେ ଗାଡ଼ି ମଟର ଖଞ୍ଜି ନି ପାରିଥିଲେ ବି ସାଇକେଲ ତି ହେଲେ ମୋର୍ ଝିକେ ନେଇ ଯାଇଥିତି। ଆର୍ ଇଟା ଯେ କଟକକେ ଯିବାର ପଡ଼ସି ଯେ ମୋର୍ ମୁଡ୍ କାନ୍ ପୁରା ଅନ୍ଧାର ହେଇଯାଏସି। ଏ ରାନୀ, ଏ, ମୋର୍ ଝି କେନ୍ତା ହେଇଯାଉଛେ, ଦେଖ ଜଲଦି। ଏ ମରି ଯାଉ, ମରବାର କେ ଛାଡ଼ି ଦେ ତାହାକେ। ଯେ ଗରିବ ଘରେ ଜନମ ହେବା, ଏନ୍ତା ଛଟପଟେଇ ଛଟପଟେଇ କରି ମରବା, ତାର ମରବାଟା ହିଁ ସାର ନ। ମା, ମା, ନାନୀ କେ ଦେଖ ତ, ଗୋଡ଼ ହାତ ବି ନି ହଲାବାର। ରାନୀ! ରାନୀ! ନାନୀ! ଉଠ ରେ! ନାନୀ! ଏ ମା ରାନୀ, କଥା କହ ରେ। ଉଠ ରେ, କଥା କହ। ଏ, ଏ, କଥା କହ। ଏ, ଉଠ ରେ। ଏ, କଥା କହ। ହୋ ଛାତିକେ ପଥର କରି ତୋର୍ ଝିକେ ଦେବୁ ଖାର୍ କରି, ଗରିବ ଅଛୁ ବଲି ସହି ଯା ଦୁଃଖ ଗା, ଗରିବ ଅଛୁ ବଲି ସହି ଯା ଦୁଃଖ ଗା, ଦଇବ ହେଲା ତୋର୍ ଭଗାରୀ, ଦଇବ ହେଲା ତୋର୍ ଭଗାରୀ, ଦଇବ ହେଲା ତୋର୍ ଭଗାରୀ। ବାପା, ମୋର୍ ସ୍କୁଲ ସାଙ୍ଗଟେ କ୍ୟାନ୍ସରରେ ମରିଗଲା। ଆମର୍ ଗାଁର୍ ପାଖର୍ ଥିଲା, ମୋର୍ ବେଷ୍ଟ ଫ୍ରେଣ୍ଡ ଥିଲା। ହେଥିର୍ ଲାଗି ମତେ ବହୁତ ବାଧୁଛେ। ହେଥିର୍ ଲାଗି ମୁଇଁ ଭାବିଛେଁ, ମୁଇଁ ବଡ଼୍ ହେଲେ କ୍ୟାନ୍ସରର ଡାକ୍ତର ହେମି। ଆର୍ ଆମର୍ ଏରିଆରେ ଯେତିକି କ୍ୟାନ୍ସର ପେସେଣ୍ଟ ଥିବେ, ମୁଇଁ କାହାକେ ମରବାର୍ କେ ନାଇଁ ଦିଏଁ। ମୁଇଁ ସବକିରର୍ ସେବା କରମି। ହଁ, ତୁଇ ଠିକ୍ କଥା କହୁଛୁ ଯେ ମା, ହେଲେ ମୁଇଁ ତତେ ଏତେ ପାଠ୍ ପଢ଼େଇ ପାରଲେ ତ। ନାଇଁ ବାପା, ମୁଇଁ ନିଜର୍ ଗୁଡ଼େ ଠିଆ ହେମି ଆର୍ ପାଠ୍ ପଢ଼ମି। ତମକୁ ଟିକେ ବି ପ୍ରେସର ନାଇଁ ଦିଏଁ। ଓହୋ, ହେନ୍ତା ବେଲେ ମୋର୍ ନାନୀ କ୍ୟାନ୍ସରର ଡାକ୍ତର ହେବା, ମତେ କ୍ୟାନ୍ସର ହେଲେ ଛଡ଼ାବା। ଦେଖୁଛ ବାପା, ହେନ୍ତା ବେଲେ ମୁଇଁ ଡାକ୍ତର ନାଇଁ ହୁଏଁ। ଇ ବେଡ଼ାଟା ହେବ। ଏ ତୁଇ ମୋରଟା କାଏଁ ଦେଖୁଛୁ ରେ? ଦେଖଲି ଯେ, କେଁ ହେଇଗଲା ରେ? ବାପା। ଏ, ତୁଇ କାଏଁ ତୋର୍ ନାନୀକେ ପିଟୁଛୁ ରେ? ପାଗଲ, ଏ ପାଗଲ। ଏ, ଏ, ପାଗଲ, ଏ ପାଗଲ। ବାପା, ଖାଇଦିଅ। ମୁଇଁ ଜାନୁଛେଁ ଦଦା, ମରବାରଟାକେ ଆମେ କିହେ ଅଟକେଇ ନି ପାରୁଁ। ତଥାପି ସୁବିଧା ପେଇକରି ଆଉ ଅସୁବିଧାଥି ମରବାର ଭିତରେ ବହୁତ ଫରକ ଅଛେ ଦଦା। ଯଦି ବରଗଡ଼ଥି କ୍ୟାନ୍ସର ହସ୍ପିଟାଲ ବନି ସାରିଥିତା ବଏଲେ ମୋର୍ ରାନୀର ଜୀବନ ଭେଲ୍ ବାଞ୍ଚି ଯାଇଥିତା। ଛୁଆଟା ମୋର୍ କ୍ୟାନ୍ସରର ଡାକ୍ତର ହେମି ବୋଲୁଥିଲା, ହେଲେ ମୁଇଁ ନେଇ ଜାନି, ମୋର୍ ଝିକେ ଇ କ୍ୟାନ୍ସର ମାରଲା କି ମୋର୍ ଇ ଗରିବୀ ବାପା ପଣିଆ ମାରଲା, କି ବରଗଡ଼ନ କ୍ୟାନ୍ସର ହସ୍ପିଟାଲ ନେଇ ବନବାରଟା ମୋର୍ ଝିକେ ମାରଲା। ଆମର୍ ବରଗଡ଼ ଜିଲ୍ଲା କ୍ୟାନ୍ସରର ଗୁଡ଼ା ବନି ସାରଲାନ। ଆମର୍ ଆଖର୍ ପାଖର୍ ସବୁ ଗାଁର୍ କେତେଟେ କ୍ୟାନ୍ସର ପୀଡ଼ିତ ଜୀବନ ହରେଇ ସାରଲେନ। ସେଥିର୍ ଭିତରୁ ଆମର୍ ଝି ବି ଗୁଟେ। ମତେ ଲାଗୁଛେ, ଯେନ୍ ବ୍ରିଜଟେ କି ଜାଣଟେ ତିଆରି ହେଲେ, ଯେନ୍ତା ଦେବତା ରକତ୍ ଖେଲଲେ ଯାଇକି ଭଲସେ ତିଆରି ହେସି ବଲସନ୍, ହେନ୍ତା ଆମର୍ ଏରିଆର ଶହ ଶହ କ୍ୟାନ୍ସର ପେସେଣ୍ଟ ମରଲେ ଯାକ, ତାକର୍ ରକତ୍ ନ ଭେଲ୍ ଆମର୍ ବରଗଡ଼ର କ୍ୟାନ୍ସର ହସ୍ପିଟାଲ ତିଆରି ହେବା ମେତାନ୍ ଲାଗୁଛେ। ଦେଖୁଁ, ଆର୍ କେତେଟା ଜୀବନ ନେଉଛେ ଯେ। ଛାତିକେ ପଥର କରି ତୋର୍ ଝିକେ ଦେବୁ ଖାର୍ କରି, ଗରିବ ଅଛୁ ବଲି ସହି ଯା ଦୁଃଖ ଗା, ଗରିବ ଅଛୁ ବଲି ସହି ଯା ଦୁଃଖ ଗା, ଦଇବ ହେଲା ତୋର୍ ଭଗାରୀ, ଦଇବ ହେଲା ତୋର୍ ଭଗାରୀ, ଦଇବ ହେଲା ତୋର୍